ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଇଟା 2 ବଜିଆ ଟାଇମ୍ ହେଇଥିଲା ଆର୍ ମୁଇଁ ଲଗେଇଥିନି ଅଂଶିକାକେ ମେହେନ୍ଦି, କାରଣ ସେ ଏତ୍କି ବତର କଲ୍ କଲ୍ କରୁଛେ ଯେ ନାଇଁ କହନା। ଅଂଶିକା କିନି ତାର୍ ଦିଦିର୍ ମେହେନ୍ଦି ଦେଖିକରି ଆସ୍ଲା, ଯେନ୍ଟା କି ଶଙ୍ଖ ଲଗେଇ ଦଉଥିଲା, ସେଥିର୍ ଲାଗି କିନି ମତେ ଏତ୍କି ହଇରାଣ କରୁଛେ ଯେ କାଣା କହେମି। ତ ମୁଇଁ କିନି ମେହେନ୍ଦି ତାପରେ ତାକେ ଲଗେଇଦେଲି। ଟିକେ ଶୁଇଥିଲି, ମତେ ଶୁଏଇ ବି ନାଇଁ ଦେଲା। ତ ତାହାକେ କିନି ପହେଲା ମୁଇଁ ମେହେନ୍ଦି ଲଗେଇ ଦଉଛେଁ। ଆଜି କିନି ମେହେନ୍ଦି ଏ ସନ୍ଧ୍ୟା କହ, ତ ମେହେନ୍ଦି ଯେନ୍ତା ଫଙ୍କସନ୍ କରାଯାଏସି ହେନ୍ତା ବିଲକୁଲ ନାଇଁ, ବସ୍ ନର୍ମାଲି ଗୁଟେ ମେହେନ୍ଦି ସନ୍ଧ୍ୟା। ଆଜି ସବକର୍ ହାତେ ମେହେନ୍ଦି ଲାଗ୍ବା, ରଚେ ରଚେ, ଖଣେ ଖଣେ, ଟିକେ ଟିକେ, ଅଧେ ଅଧେ, ବେଶୀ ବେଶୀ, ଯାହାର ଯେନ୍ତା ମନ୍। ତ ଆପଣମାନେ ବି ମେହେନ୍ଦି ଟିକେ ଟିକେ ଲଗଉଥିବେ ନି? କାହା କାହାକେ ମେହେନ୍ଦି ଲଗାବାଟା ପସନ୍ଦ କହେବେ ତ। ମତେ କିନି ବହୁତ ପସନ୍ଦ ଥିଲା, ବାକି ଏବେ କିନି ହେତ୍କି ମତେ ଇଚ୍ଛା ନାଇଁ ଲାଗବାର୍ ନା। ଯେତେବେଲେ ଠାନୁ ଅଂଶିକା ହେଲା କିନି ମୋର୍ ବହୁତ ସାରା ଇଚ୍ଛା କିନି ମାନେ ବସ୍ ଛାଡ଼ିଦେନି, ଆର୍ କିଛି ନାଇଁ। ମତେ କିନି ଡ୍ରଇଂ କରବାର୍ ଭଲ୍ ଲାଗୁଥିଲା, ମତେ କିନି ମାନେ ଡିଜାଇନ୍ ମାନେ ନାଇଁ କେଁ, ଯେନ୍ତା ହାର୍‌ର ହେଲା, ମେହେନ୍ଦିର ହେଲା, କାନର୍ ହେଲା, ଏନ୍ତା ଡିଜାଇନ୍ ମାନେ କରବାକେ ମତେ, ଲେହେଙ୍ଗାର ଡିଜାଇନ୍, ଏସବୁ ଜିନିଷ୍ କିନି ମତେ ଭଲ୍ ଲାଗୁଥିଲା। ଲେକିନ୍ କାଁ କରବ କହ, ଛୁଆମାନକେ ବଡ଼୍ କରବାରେ କିଛିଟା ଜିନିଷ୍ ନିଜର୍ ବି ତ ଇଟା କରବାକେ ପଡ଼୍ସି। ତ ମୋର୍ ଲାଗି କିନି କିଛି ବି ନାଇଁ ଆନ୍ଲି ବୋଲିକରି, ମାନେ ଶାଢ଼ୀ କିନି ହେନ୍ତା ନାଇଁସେ ଯେ ମୁଇଁ ଘିନି ନାଇଁ ପାରତି, ମୋର୍ ପାଖେ ପଏସା ନାଇଁ ନା। ଲେକିନ୍ କିନି ଗୁଟେ ମାନେ ଏନ୍ତା ଫିଲ୍ ହେସି ଯେ କିନି ନିଜର୍ ହଜବେଣ୍ଡ କିଛି ଗୁଟେ ଘିନି ଦେତା, କିଛି ଗୁଟେ କରିଦେତା, ତ ନାହେଲେ ସବକର୍ ଲାଗି ଘିନି ପାରଲି, ମୋର୍ ଲାଗି ଘିନି ନାଇଁ ପାରତି କେଁ କହ। ତ ମତେ ମନ୍ ଆରୁ ନାଇଁ ଲାଗ୍ଲା ଜିନିଷ କିନି, ମାନେ ନିଜର୍ ପଏସାରେ ମୁଇଁ ନିଜେ ସବୁ ଜିନିଷ୍ ସବୁ ଦିନ୍ କେନ୍ତା କର୍ମି? ଆରୁ ପହେଲା ବିହା ଏ ଆମର୍ ଘରେ, ମାନେ ଆମର୍ ତିନି ଭାଇ ଭିତରେ ଇଟା ପହେଲା ବିହା ଏ, ତ ନିଜର୍ ପଏସାରେ କିଛି ଗୁଟେ ଭେଲ୍ ଘିନିଦେବେ, ମତେ ଏନ୍ତା ଲାଗୁଥିଲା। ତାପରେ ଲାଷ୍ଟକେ ମତେ ଖରାପ୍ ଲାଗ୍ଲା, ଖରାପ୍ ଲାଗ୍ଲା ପରେ ଆମେ କିଛି ବି ନାଇଁ ଘିନ୍ଲି ବଲ ତ, କି ଛୋଟ୍ଟା ଗୁଟେ ହେଲେ ଧର୍ ବୋଲିକରି। ତ ଇନ କିନି ନନୀ ମାନେ, ଏଇଟା ଗୁଟେ କିନି ନନୀ ଆର୍ ଗୁଟେ ଆମର୍ ପେଙ୍ଗଟି, ଆପଣମାନେ ତ ଚିହ୍ନିଥିବେ ବି, ଆରୁ ନନ୍ଦ କହେସି, ଆର୍ ଗୁଟେ ଝିଆରୀ। ତ ଦୁଇଟା କିନି କେନ୍ ବେଶୀ ଗୁରା ଦିଶୁଛେ ବୋଲିକରି ଇନ ତାଙ୍କର୍ କଥାବାର୍ତ୍ତା ଚାଲିଥିଲା। ମୁଇଁ କିନି ଯେତେବେଲେ ଆସ୍ଲି କିନି, ସେତେବେଲେ ଆମର୍ ନନୀ ପୁରା ଏତେ ଛୋଟ୍ଟେ ଥିଲେ ଜାନିଛ କିନି, ଆର୍ ସବୁବେଲେ କିନି ମତେ କାଏଁ ବଲମି, କାଏଁ ବଲମି, କାଏଁ ବଲମି ବଲୁଥନ୍ ଜାନିଛ କିନି। ମଝିଆ ମା, ମଝିଆ ମା, ମଝିଆ ମା, ଏନ୍ତା ସବୁବେଲେ ମତେ ପଛେ ପଛେ ଗୁରେଇଥିବେ। ଯାହିଁ ଗଲେ ଆମେ କିନି ସାଙ୍ଗେ ଯାଏସୁଁ। ବହୁତ୍ ମିସ୍ ଲାଗ୍ବା, ହେଥିର୍ଲାଗି ମତେ କିନି ମନ୍ ବିଲକୁଲ୍ ନାଇଁ ଚଲବାର୍ ଜାନିଛ କିନି। ଭଲ୍ ତ ବିଲକୁଲ୍ ନାଇଁ ଲାଗ୍ବାର୍, ମାନେ ଏନ୍ତା ଲାଗୁଛେ ଯେ କିନି ଯେତେବେଲେ କିନି ଗୁଟେ ଟୁକିଲ୍ଟେ କିନି ଗୁଟେ ମା ବନ୍ସି, ଆର୍ ଖାସ୍ କରି ଗୁଟେ ଟୁକିଲ୍ର ମା ବନ୍ସି କିନି, ସେତେବେଲେ ସେ ଜିନିଷ୍ଟା ଫିଲ୍ ହେସି। ଆଉ ମତେ ବି ହେନ୍ତା ଫିଲ୍ ହଉଛେ, ତ ମତେ ମନ୍ ବିଲକୁଲ୍ ସୁଖ୍ ନାଇଁ ଲାଗ୍ବାର୍। ଆରୁ ମୋର୍ ମୁହଁର ହସିରୁ ହିଁ ଜାନି ବି ପାରୁଥିବେ, କିଛିଟା ଲୋକ୍ କିନି ମୁଇଁ ମୋର୍ ମୁହଁରେ ନାଇଁ କହେଲେ ବି କିନି ଜାନି ଯାଏସନ୍। ଆର୍ ମତେ କିନି ହେନ୍ତା ପୁରା ଫିଲ୍ ହଉଛେ, ମାନେ କାହାର୍ ସାଙ୍ଗେ କଥା ନାଇଁ ହେତି କି ନାଇଁ ହସ୍ତି କି କିଛି ବି ନାଇଁ କରତି ବାଗି ଲାଗୁଛେ। ତ ଭିଡିଓ ନାଇଁ କେଁ ମୁଇଁ ବନଉଛେଁ ଏଥିର୍ ଲାଗି ଯେ କିନି କିଛିଟା ଗୁଟେ ରହେବା ମୋର୍ ପାଖେ ବୋଲିକରି। ତ ଇ ସବୁ ତ ଭ୍ଲଗ୍ ଭିଡିଓ ମୋର୍ ଡେଲି ରୁଟିନ୍ରେ ଥିସି ବଲ ତ, ତାକର୍ ବିହାର ଭିଡିଓ କିଛିଟା ମୁଇଁ ସେୟାର କର୍ମି। ତ ବହୁତ୍ଟେ ଲୋକ୍ କିନି ପଚରାସନ୍, ତମର୍ ଝିଆରୀ କେନ୍ତା ଦିସନ୍, ଆମେ ନାଇଁ ଦେଖବାର୍ ବୋଲିକରି। ବାକି ବହୁତ୍ କମ୍ ଭିଡିଓରେ ଆଇସନ୍ ବଲ ତ। ଆଘେ କିନି ପୁରା ଏତେ ଛୋଟ୍ଟେ ଥିଲେ କିନି କେତେ ଜଲ୍ଦି ପୁରା ଏତେ ବଡ଼୍ ହେଇଗଲେ, ଆର୍ କେତେ ଜଲ୍ଦି ସେମାନଙ୍କର୍ ବିହା ବି କରିଦଉଛୁଁ, ଆମେ ଜାନି ବି ନାଇଁ ପାରବାର୍। ଜାନିଛ, ପୁରା କେତେ ଛୋଟ୍ଟେ ଥିଲେ, ଆରୁ ମୁଇଁ ପାଇ ନାଇଁ କରିପାରୁଥାଇ ବଲ ତ। ମୁଇଁ ପାତ୍ଲା ଥିଲି ନା, ସେମାନେ ମୋଟା ଥିଲେ କିନି, ତ ମୁଇଁ ମାନେ ଏନ୍ତା ପାଇ ବି ନାଇଁ କରିପାରୁଥାଇ। ତ ଏନ୍ତା ସବୁ ଜିନିଷ୍ ଟିକେ ଟିକେ ଛୋଟିଆ ଛୋଟିଆ ଜିନିଷ୍ ଥିସି, ଯେନ୍ଟା କି ମନରେ ରହିଯାଏସି। ଆରୁ ଯେତେବେଲେ ମୁଇଁ ଆସ୍ନି କିନି ଛୋଟ୍ ଥିଲେ, ତ ପୁରା ସକାଲୁ ସକାଲୁ ଉଠ୍ବେ ଆର୍ କିନି ନର୍ଦି ଆସ୍ବେ, "ମଝିଆ ମା ଗୋ କବାଟ୍ ଖୁଲ, ମଝିଆ ମା ଗୋ କବାଟ୍ ଖୁଲ" ବୋଲିକରି, ଜାନିଛ। ତ ଇନ ଅଂଶିକାର ଗୁଟେ ହାତେ ରଚିଦେଲି ମେହେନ୍ଦି। ମେହେନ୍ଦି କେନ୍ତା ଲାଗୁଛେ କମେଣ୍ଟରେ ମତେ ଜଣାବେ। ତାପରେ ଆର୍ ଗୁଟେ ହାତେ ରଚିଦେଲି। ଆର୍ ଦେଖ୍, ଲେପ୍ବୁ ନାଇଁ, ପୁଛବୁ ନାଇଁ, ସୁନ୍ଦର କରି ରଖିଥିବୁ ବେନି। ତାପରେ କିନି ଇନ ଆମର୍ ନନୀକେ ଫେର୍ ଲଗେଇଦେନି। କେତେଟା ଲୋକ୍କେ ଆଜି ମେହେନ୍ଦି ଲଗେଇଛେଁ ଯେ କାଣା କହେମି ଜାନିଛ କିନି, ମୁଇଁ ପୁରା ମାନେ ବସ୍ଲି ଯେ ଆର୍ ନାଇଁ ଉଠଲି ନା ଜାନିଛ, ଇ ବାଟ୍ ଦୁଆରେ ହିଁ ବସି ପଡ଼ନି। ଆର୍ ମୁଇଁ ନାଇଁ ଉଠଲି ନା ପୁରା। ମୁଇଁ ରାଏତ୍ କେତେ ହେଇଛେ ଯେ ନାଇଁ କେଁ କାଣା କହେମି, ଆରୁ ମେହେନ୍ଦି ରଚାବାର୍ ଥି। ତ ସବକେ ମେହେନ୍ଦି ରଚି ହେବାର୍ ଅଛି ଆଜି କିନି। ଆରୁ ଆମର୍ ଶଙ୍ଖ ରଚେଇ ଦେତେ, ଲେକିନ୍ ତାଙ୍କର୍ ତ ଗୁଟେ ଛୋଟୁ ବେବି ଅଛେ ନି କେଁ, ସେ ଛୋଟୁ ବେବିକେ ଫେର୍ ସେମାନେ ଧରସନ୍। ଆର୍ ସେ କିନି ଅଂଶିକା ବାଗି ଜାନିଛ କିନି, ଅଂଶିକା ଯେନ୍ତା କିନି କାହାର୍ ନିକେ ନାଇଁ ଯାଉଥିଲା, ଆରୁ ଇ ବି ହେନ୍ତା କରସି, ସାକ୍ଷୀ ବି ହେନ୍ତା କରସି, କାହାର୍ ନିକେ ବି ନାଇଁ ଯାଏ। ତ କାନ୍ଦସି ବେଶୀ କରି, ତ ହେଥିର୍ ଲାଗି କିନି ନନୀକେ ଖାଲି ସେମାନେ ଲଗେଇ ଦଉଛନ୍। ଆରୁ ମୁଇଁ କିନି ଯେତେ ଛୋଟ୍ ମୋଟ୍ ନାଇଁ କେଁ, ମୋର୍ ଟିକେ ଏତେ ଫିନିସିଂ ନାଇଁ ଆସେ କିନି, ହେଥିର୍ ଲାଗି ମୁଇଁ ଯେତେ ଛୋଟ୍ ମୋଟ୍ ସବକେ ରଚାସି। ଆରୁ ତାପରେ ଇଟା ମୁଇଁ ନନୀକେ ବି ରଚେଇଦେଲି, ମୋର୍ ଝିଆରୀକେ, ଯେନ୍ଟା କି ଛୋଟ୍ଟା। ଆରୁ ତାପରେ କିନି ଆୟୁ ମତେ ଆନିଦେଇଥିଲା ଇଟା ଫୁଲ୍, ଦେଖୁଛ କିନି, ମା ଗୋ ଇଟା ତୋର୍ ଲାଗି ବୋଲସି। ମା ଗୋ, ମୋର୍ ପିଲାର ଫେଭରେଟ୍ କେରେ ମୁଇଁ ପହେଲା ଗର୍ଲଫ୍ରେଣ୍ଡ କିନି ମା ହିଁ ଥିସି ବୋଇଲେ, ଯାହା ବି ଥିସି କିନି ସବୁ ମା'କେ ହିଁ କହେସନ୍ ନି। ଆଏଜ୍ ଆମର୍ ସାକ୍ଷୀ ମା କାଇଁଛେ ରେ? ହେଦେ, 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 ହେଦେ। ହେଦେ, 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 ହେଦେ। ହେଦେ ରେ, ହେଦେ ରେ। ଏ ତାର୍ ମା କିନି ମେହେନ୍ଦି ଲଗେଇ ଦଉଛେ ଆମର୍ ନନୀକେ। ହେଦେ। ଦେଖିଛ କେନ୍ତା ବାହାରୁଛେ ଯେ। ଏ କୋକୋ ଚିଅଁ ଗିଲବା ନା। ଏ ଦେଖ କୋକୋ ଚିଅଁ। ଆମର୍ ନନୀକେ ମେହେନ୍ଦି ଲଗେଇ ଦଉଛେ। ତ ମୁଇଁ ଟିକେ ମାନେ କ୍ଲିୟର୍ ନାଇଁ ହୁଏ କିନି, ହରବର ତରବର ବାଲା ଲୋକ୍ କିନି, ହେଥିର୍ ଲାଗି ମୁଇଁ ଘଣ୍ଟା ଘଣ୍ଟା ମାନେ ମତେ କିନି ଶାନ୍ତି ନାଇଁ ଲାଗେ, ଆରୁ ମୁଇଁ ହରବର ତରବରରେ ହିଁ ମୁଇଁ ଇଟା କରିଦେସି କିନି, ପେସେନ୍ସ ବୋଲବା ଜିନିଷ୍ ନାଇଁ ନା। ତ ହେଥିର୍ ଲାଗି କିନି ଇଟା ଚାର୍ ନିକେ ପାରଲେ ତାର୍ ନିକେ ଛାନ ଛାନ କିନ୍ଦରୁଛି। ଆଜି ତ ଚାଲିଛେ ମେହେନ୍ଦି ଲଗାବାର୍, ଆଉ ଗୁଟେ ଦିନ ବସ୍। କାଲକେ ଏତ୍କି ବେଲେ ମାନେ ଯାହାକେ କିନି ଏତ୍କି ବର୍ଷ ହେଲା ଦେଖୁଥିବ, ଗୁଟେ ଦିନ ପର୍ ହେଇଯାଏସନ୍। ମତେ ବିଲକୁଲ ବି ମାନେ ମେହେନ୍ଦି ଲଗେଇ ହେବାକେ ବି ମୋର୍ ସକତ୍ ନାଇଁ ଉସ୍କୁଛେ, ଜାନିଛ, ମତେ ବିଲକୁଲ ଇଚ୍ଛା ନାଇଁ ଲାଗ୍ବା। ଯେନ୍ ଖୁସିଟା ଲାଗବାର୍ କଥା ନିକେ ନାଇଁ ଲାଗୁଛେ ମତେ, ମୁଇଁ କାଁ କରମି କହ? ତ ନନୀ ବି ମେହେନ୍ଦି ପୁରା ଭର୍ତ୍ତି ଲଗେଇ ଦେଇଛନ୍। ଆର୍ ମତେ କହୁଛନ୍ ଗୋଡ଼େ ଲଗେଇଦବ ବୋଲେ, ମୁଇଁ ମୁହଁ ଟିକେ ଧୋଇସି, ତୁନ୍ ରାନ୍ଧମି, ତାପରେ ସେମାନକେ ଲଗେଇଦେମି ଗୋଡ଼େ ନା। ଆର୍ ଶଙ୍ଖ ହାତେ ନା, ମୁଇଁ କିନି ଧୈର୍ଯ୍ୟ ଧରିକରି ମେହେନ୍ଦି ଲଗେଇ ନାଇଁ ପାରେ, ହେଥିର୍ ଲାଗି ଦୁଇଟା ହାତେ ସେମାନେ ଲଗେଇଦେବେ, ମୁଇଁ ଗୋଡ଼େ ହେବା ବେଲେ। ମୋର୍ ପାଖେ ପେସେନ୍ସ ବଲବା ଜିନିଷ୍ ନାଇଁ ନା। ହରବର ତରବର ଯେନ୍ତା ହେଲେ ଲାଲ୍ ଦିସ୍ଲା ହାତ୍ ବେଲେ ହେଲା, ମୁଇଁ ହେନ୍ତା ଟାଇପ୍ର ଲୋକ୍। ସେ ଆରାମସେ କରି ଲେଖବା ଯେ ଘଣ୍ଟେ ତକ୍, ମୁଇଁ କିନି ଘଣ୍ଟେ ଭିତରେ ଦୁଇଟା ହାତ୍ ବି ସାରିଦେମି, ହେନ୍ତା ପୁରା ଘାରତେ ଲାଗ୍ସି କିନି। ସୋ, କିଛି କହେବାର୍ କଥା ହିଁ ନାଇଁ ନା ମୋର୍ ପାଖେ। ମତେ କିନି ପଚାରୁଥିଲେ ଯେ ଝିଲି, ହେଟା ନୂଆ ଗାଡ଼ି କେଁ ବୋଲିକରି, ମାନେ ଯେନ୍ଟା କି ଆମେ ଯୌତୁକ୍ ଦେବାର୍ ଅଛେ ବୋଲେ। ତ ଏକ୍ଚୁଆଲି ଇ ଗାଡ଼ି ଦେବାର୍ ଅଛେ ଯୌତୁକ୍ରେ ମାନେ, ତ ହେଥିର୍ ଲାଗି ଇଟା ବାହାରେ ଥିଲା ବେଲକେ ମୁଇଁ ଇଥି ଏଖା କିନି ଟିକା ପାଉଡର ଲଗେଇ ପକଉଥିଲି ସେ ଗାଡ଼ିର ମିରର୍ରେ ଦେଖିକରି। ତ ଟିକା ପାଉଡର ଲଗାମି ଆର୍ କିନି ରାନ୍ଧି ଯିମି ତୁନ୍ ତରକାରୀ ବୋଲିକରି। ଏକ୍ଚୁଆଲି କିନି ମତେ ଭଲ୍ ଲାଗ୍ସି ରାନ୍ଧବାର୍ ଲାଗି। ଯେନ୍ ଯଦି ଗୁଟେ ଜିନିଷ୍ ବନଉଥିବ ଆର୍ ସେନ ଯଦି କିଏ ତାରିଫ୍ କଲେ କିନି ବହୁତ୍ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ବି ଇଟା ରାନ୍ଧି ଯିମି ତୁନ୍ ବଏନି। ଆରୁ ସେତ୍କି ବେଲ୍ ଭିତରେ କିନି ସେ ଦାଦା ଗୁଟେ ରାନ୍ଧିଲେ, ତ ମୁଇଁ ଫୁରସତ୍ ହେଇଗନି ରେ ବୁଆ ବଏନି। ଇଟା ମ୍ୟୁଜିକ୍ ବାଜୁଥିଲା, ତ ମୁଇଁ ଆର୍ କିଛି ଭଏସ୍ ନାଇଁ ଦେଲି ନା। ତାପରେ କିନି ଆମର୍ ନନୀକେ ରଚି ଦେଇଥିଲି ପାଦେ ନା। ଇନ ସାକ୍ଷୀକେ ଧରିଥିଲେ ଆମର୍ ବେଙ୍ଗଟି, ଦେଖୁଛ କିନି। ବାଃ, ଅଂଶିକାର ଲାଗି ଆମର୍ ଘରେ ଆସିଲେ କିନି ଚେପନା ପଠେଇଥିଲେ, ଟିକଲି, ସାବୁନ, ପିଠା ପଠେଇଦେଇଛେ, ପିଠା। ଇଟା କାଟା ଲିଆ ହେଇଥିବା ନା? ଇନେ କିନି ଦୁଇ ସମଧି ସମଧି ବସିଛନ୍, ଦେଖୁଛ କିନି, ବାପା ଆରୁ ମୋର୍ ବାପା। ତାପରେ କିନି ଆମର୍ ନନୀକେ ଇନ ମେହେନ୍ଦି ରଚି ଦଉଥିଲି ମୁଇଁ। ତ ସିଆଡ଼େ ଦାଦା ରାନ୍ଧୁଥିଲେ, ଆଉ ଇଟା ଗୋଡ଼ରେ କିଛି ପ୍ରକାର ମେହେନ୍ଦି ମୁଇଁ ଲଗେଇ ଦେଇଥିଲି, ପାଦରେ ବଲ ତ। ଆରୁ ଯେନ୍ତା ଟିକେ ଜାନସି ହେନ୍ତା ଟିକେ ରଚି ଦେଇଛେଁ ବଲ ତ। ମୋରଟା ପୁରା ଭଲ୍ ନାଇଁ ଆସେ, କାରଣ ମୁଇଁ ହେତେ ମତେ ଆରୁ ମାନେ ଗୁଟେ ମନ୍ ଭିତରୁ ଇଚ୍ଛା ଥିବାର ଜରୁରୀ ଥିସି। ତ କେନ୍ତା ଲାଗିଛି ଯେ କହେବେ ଆରୁ। ଫାଇନାଲି କିଛି ଏନ୍ତା ଦିଶୁଥିଲା, ଦୁଇଟା ଗୋଡ଼ରେ ସେମ୍ ସେମ୍ ଲଗାନି। ତାପରେ କିନି ଦେଖୁଛ, ସାକ୍ଷୀ ଆମର୍ ପୁରା ଫେମସ୍ ହେଇଯିବା ବାଗି ଲାଗୁଛେ। ତ ଇନ କିନି କାନ୍ଦୁଥିଲା ସେ, ଆରୁ ଦେବ୍ କିନି ଭୁର୍ତଉଥିଲେ, ଆରୁ ମୁଇଁ ଏକ୍ଚୁଆଲି ଆନଲି କାନ୍ଦୁଥିଲାକେ ଭୁର୍ତାବାର୍ ଲାଗି। ତାପରେ ଦେବକେ ଧରେଇଦେନି, ଆର୍ ସେ ଡ୍ରେସ୍ ଆନି ଦେଇଥିନୁ ଯେ ପିନ୍ଧେଇ ଦଉଁ ହେଁ, କେନ୍ତା ଦିଶବା ଯେ ବୋଲି। ତ ସବୁ ଲୋକ୍ କିନି ସ୍କାଏ କଲର୍ ଏଖା କହିଥିଲା, ମୁଇଁ ବି ସ୍କାଏ କଲର୍ ହିଁ ଆନିକରି ଆସିଥିଲି। କେତେ ଚଏସ୍ ଆପଣମାନଙ୍କର ଆର୍ ମୋର୍ ମିଶିନି। ତ ଏଇଟାକେ କିନି ଲଗେଇଦେମା। ଆରୁ ଆମର୍ ଅଂଶିକା କେତେ ଔଷଧ, ସେ ସାକ୍ଷୀନୁ ଔଷଧ କିନି ଆମର୍ ଅଂଶିକା ହଉଛି ବାଗି ଲାଗୁଛେ। ତ ଏଇଟାକେ କିନି ଇନ ପିନ୍ଧେଇ ଦେମା, ମୁଇଁ ପିନ୍ଧେଇ ଦେସି। ତାପରେ ପିନ୍ଧବାରେ ପିନ୍ଧବାରେ କରିଥିନି ଜାନିଛ। ବାକି କିନି ବହୁତ୍ ଟେ କ୍ୟୁଟ୍ ଦିଶୁଥିଲା ତାହାକେ ଯେତେବେଲେ ପିନ୍ଧେଇଦେଲି, ତ ଆପଣମାନଙ୍କୁ ବି ଦେଖାମି। ଆର୍ ଅଂଶିକା ଲାଗି ବି ଡଲ୍ ଫ୍ରକ୍ ଟେ ଅନା ହେଇଛେ, ଆକ୍ଚୁଆଲି ବାବୁ ଘିନି ଦେଇଛନ୍। ତ ତାହାକେ ପହେଲା ଲଗେଇଦେମା, ଚାଲନ୍ ଫେର୍ ଆରୁ। ତ କେନ୍ତା ଦିଶବା ଯେ ଦେଖମା, ଭଲ୍ ଦିଶବା କି ନା ଦିଶବା ଯେ କହେବେ ତ। କାନ୍ଦବା ଷ୍ଟାର୍ଟ କରିଦେଲା ନା ଇଆଡ଼େ, ଜାନିଛ କିନି। ଆର୍ ଯେନ୍ତା କିନି ଡ୍ରେସ୍ ପିନ୍ଧେଇ ଦେଇଛେଁ, ଟିକେ ଖୁସ୍ ହେଇ ପଡ଼ଲା ବଲେ ତ ଆରୁ କିନି ଆମ ସାନ୍ଲି ମାକେ ଦେଖଲା କିନି କାନ୍ଦବାର୍ ଆରମ୍ଭ କଲା ଯେ ଆର୍ କାଣା କହେବ। ତ ଡ୍ରେସ୍ ଉପରେ ମୁଇଁ ଇଥିର୍ ଲାଗି ପିନ୍ଧେଇ ଦଉଛେଁ ଯେ କିନି ଟିକେ ପରେ ହେନ୍ତା ବି ଖୁଲିଦେବା। ଆର୍ ଦେଖୁଛ କିନି, କାନ୍ଦବାର୍ ପୁରା ଷ୍ଟାର୍ଟ କରିଦେଲା ନା। ତ ନୂଆ ଡ୍ରେସ୍ ପିନ୍ଧୁଛେ ରେ, ନୂଆ ଡ୍ରେସ୍ ପିନ୍ଧୁଛେ ବେଲେ ବି କିନି ସେ ପୁରା ମାନେ କାଣା କହେମା ଆରୁ, ମତେ ଇଟା କାଣା ସେ କରି ପକଉଛନ୍ ନା ବଲସି, ଜାନିଛ। ଆର୍ ଛୁଆମାନେ ହେନ୍ତା ହେଇଥିସି, ମାନେ କାଣା ଜାନିଥିସନ୍ କିନି କହ। ତ ହେଟା ତାହାକେ ଗେଲ ଟିକେ କରିଦେଲେ କିନି ସେ ଖୁସି ହେଇଯାଏସି। ଆରୁ ଯଦି ନାଇଁ କାଁ ମୁହଁକେ ଟିକେ ଉତରେଇ କରି ତାର୍ ସାଙ୍ଗେ କଥା ହେଇ ଦେଇଛ ରେ ବୁଆ, ଇଟା ନାଇଁ କହନା। ତାପରେ ଇଟାକେ କିନି ଟିକେ ବାକି ନଚେଇ ଦେବା ବେଲେ ବି ଖୁସି ହେଇଯାଏସି। ଛୋଟ୍ ଛୋଟ୍ ଜିନିଷ୍ ମାନଥି ହିଁ ଖୁସି ହେସନ୍ ଛୁଆମାନେ। ତ ଆମର୍ ଅଂଶିକା ବି ଦେଖୁ ଦେଖୁ କେଡ଼େ ବଡ଼୍ ହେଇଯିବାନି, ମାନେ କାଲିରର୍ କଥା ବାଗି ଲାଗ୍ସି। ଆରୁ ମୁଇଁ କିନି କିଛି କଥା ମୋର୍ ମୁହଁରୁ ନାଇଁ ହିଁ ବାହାରିବାର୍, ମତେ ମାନେ ଭଲ୍ ହିଁ ନାଇଁ ଲାଗ୍ବା ଯେ ମୁଇଁ କାଣା କଥା ହେତି ବୋଲେ, ଦେଖୁଛ। ଆରୁ ତାର୍ ମୁହଁକେ ଯଦି ମୋବାଇଲ୍ରେ ଦେଖବ ବେଲେ ତ ଆର୍ ଅଧିକା ରଡ଼୍ସି। ଏତ୍କି କିନି ଯେତେ ଦେବ୍ ନିକେ ଯାଏସି ସାକ୍ଷୀ, ହେତ୍କି କିନି ଅଂଶିକା ବିଲକୁଲ୍ ନାଇଁ ଯାଉଥାଇ, ଜାନିଛ। ମୁଇଁ ଭାବେ ଯେ କିନି ସାକ୍ଷୀ ଡରବା ବୋଲିକରି, ଲେକିନ୍ ସେ ନାଇଁ ଡରୁଥାଇ। ଆର୍ ଆମ ସାନ୍ଲି ମା ଆରୁ ଆମ ମଝିଆ ବାପା ଆସିଛନ୍, ଆମ ମଝିଆ ମା ନାଇଁ ଆସି, ଝୁନୁ ବି ନାଇଁ ଆସି। ଦେଖୁଛ, କାନ୍ଦବାର୍ ଆରମ୍ଭ ହେଇଗଲା ତାର୍। ତାପରେ କିନି ମୁଇଁ ଇନ ଖୁରି ଗିନା ପତରକେ ଘାଏ ରଖି ପକାଲି, ଗ୍ଲାସ୍ ମନ୍ଥି ଚିହ୍ନା ଦେଇ ଦଉଛେଁ, ହଜି ଯାଏସି କିନି, ହେଥିର୍ ଲାଗି ଗ୍ଲାସ୍ ମନ୍ଥି ବିହା ଘରଥି ବୋଲିକରି ଚିହ୍ନା ଦେଇ ଦଉଥିନି। ଆର୍ ସବୁ ଗ୍ଲାସ୍ ମନକେ ଚିହ୍ନା ଦେଇ ଦେଇ ସବୁ ଖୁରି ଗିନା ପତରକେ ରଖି ପକାମି। ଆରୁ କପଡ଼ା ଲତା ମାନେ ବି ଚହତିବାର ଅଛି ଆଏଜକା ମତେ। ତ ଟାଇମ୍ ହେବା କି ନାଇଁ ଯେ କିଜାନି, ଘରର୍ କାମ୍ କବା ଟିକେ କରି ପକାସି, ତାପରେ ଯାଇକରି ରଚିଦେମି ବୋଲିକରି ଏନ୍ତା କହେଲି ବୋଲ ତ। ଆରୁ ଇନ ଯେନ୍ ଯେନ୍ ଖୁରି ଗିନା ମତେ ଦରକାର୍ ନାଇଁ ନା, ସେ ଖୁରି ଗିନା ମନକେ ସବୁକେ ନେସି ଆରୁ ଇ କରିକିନା ହିଆଡ଼େ ରଖିଦେଇଥିମି। ଯେନ୍ ଆମର ହିଆଡ଼େ ବେଲେ ସେ ରନ୍ଧା ଘର୍ ଯେନ୍ ନାଇଁ କି ପୁରୁଣା ରନ୍ଧା ଘର୍, ହେନ ରଖିଦେଇଥିମି। ଆର୍ ଯେନ୍ ଯେନ୍ଟା ୟୁଜ୍ରେ ଆସ୍ବା ସେଟା ମାନେ ବାହାରେ ଥଉ। କାରଣ ମୁଇଁ ଇଟା ଏଥିର୍ ଲାଗି ରଖୁଛେଁ ଜାନିଛ କିନି, ବିହା ଆର ଦିନ ଯାଇକରି ଆମର୍ ଗାଁ ଯିମି ଯେ ମାସେ 1.5 ମାସ୍ ଗଲେ ଆସ୍ମି। ତ ମତେ କିନି ସେ କିଏ ଖୁଜ୍ବା କହ? ଘରେ କିଏ ଅଛି ଯେ କିଏ ଖୁଜ୍ବା? ଆର୍ ମୋର୍ ଶାଶୁ ମାର୍ ଉପରେ ଏଇ ସବୁ ଜିନିଷ୍ ମୁଇଁ ନାଇଁ ଛାଡ଼ି ପାରେ, କାରଣ ସେମାନେ ତ ନିଜର୍ ହିସାବ୍ ନାଇଁ ନା, ଆରୁ ସେ ମୋର୍ ଖୁରି ଗିନାର ହିସାବ୍ କାଣା କରବେ? ତ ବସ୍, ସେଟା ଥିଲା କଥା। ଆର୍ ଇନ ସବୁ ଖୁରି ଗିନା ପତରକେ ଯେନ୍ ଯେନ୍ଟା ମତେ ୟୁଜ୍ କରବାର୍ ନାଇଁ ନା, ସବୁକେ ମୁଇଁ ବେଟି ବେଟି ରଖି ପକଉଥିଲି। ଆରୁ ଯେନ୍ ଯେନ୍ଟା ୟୁଜ୍ କରବାରେ ଆସ୍ବା, ସେ ସବୁକେ ମୁଇଁ ଅଲଗ୍ ସେ କରି ରଖି ପକାମି। ଆରୁ ଥିବା ବଲ ତ ସେଟା ଷ୍ଟାଣ୍ଡରେ ରଖିଦେମି। ଆଜି ସବୁ ଘର୍ ଦୁଆର୍କେ ପୁରା ସଫା ସୁତରା କରିଦେଇଥିମି ନା, କାଲି ସକାଲେ ଲୋକ୍ ବାକ୍ ମାନେ ଆସ୍ବେ, ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ ବଲ ତ ମତେ, ହେଥିର୍ ଲାଗି ଏଖା ଆରୁ। ତ ଇନ ସବୁ ଖୁରି ଗିନା ପତରକେ ରଖିଦେଲି, ତାପରେ ଉଜା ବନ୍ଧା କରିଦେନି ପର୍ଚିକେ। ଏଇ ଯେନ୍ ଚାମଚ ଇଟା ମାନେ ସବୁ ଅଛି, ସବୁକେ ନେଇକରି ଫେର୍ ରଖି ରୁଖା ଦେଇକରି କିନି ମୁଇଁ ଉଜା ବନ୍ଧା କରି ପକାଲି। ଆଜ୍ ମେହେନ୍ଦି ଡେ ଜାନିଛ, ପୁରା ମେହେନ୍ଦି। ଏ ମିନା, ଏ ମିନା, ଯା ନାଇଁ। ଦେଖ, कौन सा वाला रचाएंगे? ଅବୋ ଆକ୍ଟିଂ କରୁଛୁ, ଆମେ ଜାନି ପାରୁଛୁ, ଜଲ କଥା ଲୁ। ଲଗାସୁ ଦୁଇ ଚାରିଟା ସେ ତୋର ମା ଘରକେ ଯିବୁ ନା। ଏ ମା, ତୋତେ ରାତକେ ଲଗେଇଦେମି ଯା। ଖତରା। ଚଲୋ ଖାଇ। ମୁଇଁ କେତେବେଲେ ମେହେନ୍ଦି ଲଗେଇ ହେମି? ସଭେ ମେହେନ୍ଦି ଲଗେଇ ହଉଛନ୍। ଖାଇବା ପିଇବା ସିଆଡ଼େ ଚାଲିଛେ ବୋଲେ ତ ପ୍ରାୟ ସବୁ ଗାଁ, ନନୀର ମାମୁଁ ଘର ଗାଁ ଲୋକ୍ ଆସ୍ଲେ ନା, ଆମର୍ ଗାଁ ଲୋକ୍ ଆସ୍ଲେ ନା, ତାପରେ ଦେଉର ତାକର୍ ବହେନ୍ ଘରେ ଆସ୍ଲେ ନା, କାଲ୍‌କେ ତ ସଭେ ଆସ୍ବେ, ଆଜ୍ ଖାଲି ଦୁରିଆ ଦୁରିଆର ଲୋକମାନେ ଆଇଛନ୍। ତୋର୍ ଲାଗି ରେ, ଦେଖ କେତେ ସ୍ମାଇଲ୍ କରୁଛି ବିଚାରା, କେତେ ଖୁସ୍ ଅଛି। ଏବେକା କପଡ଼ା ଚହତିମି, ତାପରେ ବେଡ୍ ବିଛାମି, ବୋଇଲେ କମ୍ବଲ କଥଲି ଇଟା ମାନେ ସବୁ ବାହାର କରବାର୍ ପଡ଼ବା। है। उसके बाद ଟିଭି ଗୁଟେ ଠିଆ ବଲ। ବେଙ୍ଗ ଟିକେ କହିଦେ, ମୁଇଁ ପିଟବେ। ଇ ମହାନ ବ୍ୟକ୍ତି, ଇ ହାତଟା ପୁରା ଶୁଖିଗଲାନ, ଠଠଡ଼ା ହେଇଗଲେ। ପେନ୍, ଇଟା ଚିନି ପେନ୍ ଦବ। ଇ ହାତଟା ମାତ୍ର ଭଲ୍ ହେଇଛେ, ଏବେ ଜଷ୍ଟ ରଚେଇ ଦେନି। ଦେଖ ଜାଗନି। ଆରେ ଭାଇ, ଇଟା ଇ ସୁନ୍ଦରୀକେ ରଚେଇ ଦେବାର ଅଛି। କାକେ? ମେହେନ୍ଦୀକେ। ହଁ? ଖାଇ ସାରନି ନା ମୁଇଁ, ଉଛେଇ ଦି ଯାସି। ତ କିନି, ବେଙ୍ଗ ଟିକେ ରଚେଇଦେଲି, ତାପରେ ଭାଞ୍ଜି ଜଣେକେ ରଚେଇଦେନି, ଛୋଟଟା ବଲ ତ। ତାପରେ ମୁଇଁ ଆସନି, ସବୁ କଥଲି କମ୍ବଲ ମାନେ ଟିକେ ବାହାର କରସି, ବେଡସିଟ୍‌କେ ଉଛେ ପକାସି, କାରଣ ରାଏତ୍ ହେଇଯାଇଥିଲା ନା, 8:30 ଏନ୍ତା ଟାଇମ୍ ହେଇଥିଲା ନା, ଆରୁ ଆମ ମଝିଆ ବାପା ଶୁଇବାର ଲାଗି ହଉଥିଲା, ଆମ ସାନଲେମା ବି ଶୁଇବାର ଲାଗି ହଉଥିଲା। ଆମେ ସିନା ଲେଟ୍ ପତେ ଜଗମା ହେ କିନି, ତ ମତେ ବି ଝୁମରା ଲାଗୁଛି, ଲେକିନ୍ ମୁଇଁ ଦୁଇ ପହରେ ଝୁପକେ ବାଗି ଶୁଇ ପଡ଼ିଥିନି ବେଲକେ ମତେ ଝୁମରା ହେତ୍କି ମାନେ ଇଛନ୍ ଲୁଟ୍ ଲୁଟ୍ କରମି ହେନ୍ତା ବାଗି ନେଇ, ନାହେଲେ ତ ମୁଇଁ ଶୁଇ ପଡ଼ତି ନା ଏତ୍କି ବେଲକେ। ତ ଇନ ତାପରେ ସବୁ କଥଲି କମ୍ବଲ ମାନକେ ମୁଇଁ ବାହାର କରୁଥିଲି, ଜାନିଛ କିନି, ଯେନ୍ ଯେନ୍ଟା ୟୁଜ୍‌ରେ ଲାଗ୍ବା ବେଲେ ବିହା ଘରର୍ କଥା ଜାନୁଛ ତ, କେତେ ଲୋକ୍ ବାକ୍ ମାନେ ଆଏସନ୍, ତ ହେଥିର୍ ଲାଗି ବାହାର କରି ପକେଇଥିସି। କାଲ୍‌କେ ଆର୍ କେତେ ବାହାର କରମି ଝୁପର୍ ବେଲକେ, କାଲ୍‌କେ ତ ହେନ୍ତା ବି ବିହା ହେ କିନି, ତ ହେଥିର୍ ଲାଗି ବିହା ଦିନେ ଝୁପ୍ ଥିବା, ତ ହେତେ ବେଲକେ ଆର୍ କେତେ ବାହାର କରମି ବେନି, ସବୁ ଇନ ବାହାର କରବାର୍ ମୁଇଁ ଆରମ୍ଭ କରିଦେନି। ତ ସବୁ ବେଡସିଟ୍ ମାନେ ଯେନ୍ ଯେନ୍ଟା ନେଇକେଁ ଦରକାର୍ ନାଇଁ, ସେ ସବୁକେ ରଖିଦେମି, ଆରୁ ଯେନ୍ ଯେନ୍ଟା ଦରକାର୍ କିନି ସେ ସେଟା ମାନକେ ବାହାର କରମି। ତ 2 ଦିନ ତ ଥଣ୍ଡା ନାଇଁ ଲାଗୁଥିଲା ବୋଲ ତ, ଏଇ 2 ଦିନ ଲେକିନ୍ ଥଣ୍ଡା ଥଣ୍ଡା ଲାଗୁଛେ। ଆର୍ କାଲିରୁ ହେଲା ଆକ୍ଚୁଆଲି ଥଣ୍ଡା ଟିକେ ବେଶୀ ବଢ଼ି ଯାଇଛେ, ତ ହେଥିର୍ ଲାଗି ନ ଆୟୁକେ କହିନି ଯେ କିନି, ବାହାର କରବେ ଯେ ସେ ସବୁକେ ବାହାର କରି ପକଉଛେ, ଖାଲି କଥଲି କଥଲି ବାହାର କରବାର କଥା କିନି ସେ ସବୁ ବାହାର କରି ପକଉଛେ, ଜାନିଛ। ଇଟା କିନି ଥଣ୍ଡା ଥଣ୍ଡା ବୋଲୁଛୁଁ, ଆର୍ 2 ଦିନ ଗଲେ କିନି ଖରା ଖରା ହେଇଯିବା, ନି କେଁ? ତ ଇଟା କିନି କାଣା ଏ ଗୋ ମା, ଇ ଭିତରେ ଅଛେ ବୋଲିକରି, ତ ମୁଇଁ ଏଡ଼େ ବଡ଼ ପାଉଡର ଡବା ଗୁଟେ ଇନ ସାରିଛେଁ, ମୂଷା ମରିଥିଲା ଯେ ବୋଲଛେଁ ତାହାକେ। ତ ଇନ ଦେବ୍ ବି ଆସିକରି ଶୁଙ୍ଘୁଛନ୍, କାଣା ଇଟା ବୋଲିକରି। ଯେନ୍ ମୂଷା ଗୁଟେ ମକରକେ ଯେନ୍ ପଲଙ୍କ ଭିତରେ ସମେଇଥିଲ ଯେ, ହେଇଟା ନାଇଁ ସୋର୍ କରବାର୍ କାଏଁ? ଇସ୍, କାଏଁ କରବ, କାଏଁ କରବ, ତମକେ ତ ହେତେବେଲେ ଜମାତି ବାଗି ଲାଗ୍ସି, ଜାନିଛ ବେନି। ତ ତାପରେ ଇନ ସବୁ ମାନେ ଇଟା ମାନକେ ରଖି ରୁଖା ଦେମି, ଆରୁ ବେଡ୍‌କେ ବି ଉଛେ ପକାମି। ଆଏଜ୍ କିନି ମୁଇଁ ଆପଣମାନଙ୍କୁ ମୋର୍ ସବୁ ମେହେନ୍ଦି ଡିଜାଇନ୍ ଦେଖଉଛେଁ, ଆରୁ କେନ୍ତା କେନ୍ତା ରଚେଇଛେଁ ଯେ କହେବେ, ଇଟା କେନ୍ତା ଲାଗୁଛେ ଘାଏ କହନ୍ ତ। ତାପରେ ଇଟା ଗୁଟେ ଡିଜାଇନ୍ ଥିଲା, ଇଟା ମୋର୍ ମନ୍‌ରୁ ଲଗେଇଥିନି, କେନ୍ତା ହେଇଛେ ଯେ କହେବେ। ତ ଆର୍ କିଛିଟା ଥିଲା ଯେ ମୁଇଁ ନାଇଁ ଦେଖାଲି ନା ବୋଲ ତ, ଆର୍ କେତେ ଦେଖାମି ହେଁ। So friends, good night time. ଆରୁ ଏନ୍ତା ପତ୍ର ମନଟା ଦୁଖଲା ଯେ ନି କହନା। ଆରୁ ଯେ ପୁରା ମାନେ ମେହେନ୍ଦି ତ 10ଟା ଲୋକ୍ ଲଗେଇଥିମି ବାଗି ଲାଗୁଛେ। ତ ମତେ ପୁରା ଅଣ୍ଟା ଦୁଖିଗଲା ନା, ହାତ୍ ବି ପୁରା ମାନେ ନାଇଁ କହନା। ଯାର୍ ହାତ୍ ପୁରା ଏନ୍ତା ଟେଢ଼ା ହେସି କିନି, ଯାର୍ ବୁଢ଼ା ଆଙ୍ଗୁଠି ସେ ମହାଜନ ହେସି, ମୁଇଁ କେବକେ ହେମି ଯେ କେଜାନି। ତ ବସ୍ ମୁଇଁ କିନି ମେହେନ୍ଦି ନାଇଁ ରଚେଇ ନା, କାରଣ ମତେ ଏକ୍ଜାମ୍ ଦେବାର୍ ଅଛେ। ତ ସବକର୍ ହାତେ ମେହେନ୍ଦି ଲଗେଇଛେଁ ବେଲକି କିନି ମୋର୍ ହାତେ ଲାଗିଯାଇଛେ। ତ ମୁଇଁ କାଣା ବୋଲଛେଁ, ଏଠି ଖାଲି ମୁଠି ଭରିଦେମି ଆରୁ ଶୁଇଦେମି ନା। ରଚିବ ନା ଭାବିଥିଲି ଯେ ପୁରା ହାତ୍ ଭର୍ତ୍ତି ରଚି ହେମି। ଇଚ୍ଛା ବି ନାଇଁ ନା, ଆରୁ ତାର୍ ସାଙ୍ଗେ ଏକ୍ଜାମ୍ ଦେଇ ଯିମି କିନି, ହେଥିର୍ ଲାଗି ନାଇଁ ବି କରାନା ବୋଲଛେଁ। ଯଦି ଫିର୍ ମେହେନ୍ଦି ରଚି ହେଇକରି ଗଲେ କିଛି ପ୍ରୋବ୍ଲେମ୍ ହେଲେ କାଁ କରସନ୍ କାଁ? ଆର୍ ମୋର୍ ହାତେ ଏବେ ତାକତ୍ ନାଇଁ ନା ଯେ ମୁଇଁ ଆର୍ ରଚି ହେମି ବୁଆ। ସୋ ସମସ୍ତଙ୍କୁ ଗୁଡ୍ ନାଇଟ୍। ବିହା କାମ କବେ ତ ଷ୍ଟାର୍ଟ ଆଜି ହେଇଗଲା। କାଲକେ ବରଯାତ୍ରୀ, ହେତ୍କି ବେଲକେ ବରଯାତ୍ରୀ, ପରଦିନକେ ସରଲା। Good night, bye, take care. Vlog video ତ ଦେଖା କର୍ମା ବିହା ଭ୍ଲଗ୍ ଭିଡ଼ିଓରେ।